ଜୁହାର। ଇବୁଆ ଚିହ୍ନି ନାଇଁ ପାରଲେ କେଁ? ମୁଇଁ ପରେ ମୋନାଲିସା ଦାସ। ଆଉ ଆଜି ଇଟା ନୂଆ ରୂପରେ ବାହାରୁଛେଁ। ରିଜନ୍ କାଣା? ଚାଲୁନ୍, ଯେନ୍ ମାନେ ନାଇଁ ଜାନି ବତେଇ ଦଉଛେଁ। କାଲି ମୁଇଁ ଫେସିଆଲ୍ ହେଇଥିଲି, ଆଉ ଏତ୍କି ଟାନ୍ ଖରା, ଯଦି ମୁହେଁ ଫେର୍ ବାଜଲା ବେଲେ ସବୁ ବରବାଦ୍ ହେଇଯିବା। ଆଗ୍କେ ପରେ ଫଙ୍କସନ୍ରେ ଯିବାର୍ ଅଛେ, ତ ଟିକେ ତ ଭଲ୍ ଦିଶବାର୍ ଜରୁରୀ ଅଛେ। ମୋର୍ ପାୱାର୍ ଚଷମାରେ ପଲେଇ ଯିବି ଭାବଲି ଯେ ଖରା ଏତ୍କି ଥିଲା ଯେ ମତେ ଫେର୍ ଗଗଲ୍ସ ପିନ୍ଧବାର୍ ପଡ଼ଲା। ତ ଇହାଦେ ପୁରାପୁରି ରେଡ଼ି ମୁଇଁ କର୍ମକ୍ଷେତ୍ର ଯିବାର୍ ଲାଗି। ଜିନିଷ୍ ପତର୍ ଗାଡ଼ିରେ ଟିକେ ସେଟ୍ କରିଦଉଁ, ଆଉ ତାର୍ ପରେ ସିଧା ବାହାରି ଯିମା ଆମର୍ କର୍ମକ୍ଷେତ୍ର। ଆପଣମାନଙ୍କୁ ବି ନେଇକିରି ଯିବି। ଯେନ୍ତା ସବୁଦିନ ହେସି, ଆଜି ବି ପହେଲା ଡେଷ୍ଟିନେସନ୍ ଆମର୍ ପନିପରିବା ଦୁକାନ୍। ଅର୍ଡ଼ର୍ କେତେଟା ଅଛେ ତ ସାମାନ୍ ଟିକେ ଅଧିକା ଯାଉଛେ। ପହଞ୍ଚିଲା ପରେ ଦେଖଲି ଦୁଇ ଦୁଇଟା ଷ୍ଟାଫ୍ ଆଜି ମିସିଂ, ସେଟା ଫେର୍ ଦୁଇଟା ଆମର୍ କୁକିଂ ଷ୍ଟାଫ୍। ତ ମତେ ଟିକେ ଆଜି ବେଶୀ ପ୍ରେସର୍ ପଡ଼ିଗଲା। ଏରାଉଣ୍ଡ 2:30 ବଜେ ଆଡ଼େ ମତେ ଭୋକ୍ କଲା, ତ ଏତ୍କି ବେଲୁ ନାଇଁ ଖାଉଁ, ବହୁତଟେ ଭିଡ଼୍ ବାକି ଥିଲା କାମ୍। ତ ମୁଇଁ କହେଲି ପାପଡ଼ ଟିକେ ଆଉ ତାର୍ ସାଙ୍ଗେ ବଟର୍ ମିଲ୍କ ଗୁଟେ ପିଇଦେସି। ବଟର୍ ମିଲ୍କ ବେଲେ ଚୋଲ୍ହା, ନୁନ୍, ଜିରା ଗୁଣ୍ଡ ଇସବୁ ଦେଇକିରି ଯେନ୍ ପାଏନ୍ଟା ବନା ହେସି, ଦହି ପାଏନ୍ଟା, ସେଟାକେ ବଟର୍ ମିଲ୍କ କହେସନ୍। ଆଉ ଏହେଦେ ଏରାଉଣ୍ଡ 3:30 ବଜେ ମୋର୍ ଲଞ୍ଚ ଦେଖୁନ୍, ଭାତ, ଡାଲି, ଦହି, ପନିର୍ ବିନା ତେଲରେ ବନା ହେଇଛେ, ଚଟନି ଆଉ ସାଲାଡ୍। ମୁଇଁ ଇତାର୍ ଆଗର୍ ଭିଡିଓରେ ବି ବତେଇଥିଲି, ଆଉ ଏହେଦେ ବି ଆପଣମାନଙ୍କୁ କହିଦଉଛେଁ, ଆମର୍ ରେଗୁଲାର୍ ଯେନ୍ ଖାନାମାନେ ଆମେ ଖାଏସୁଁ, ତାର୍ ବାହାରେ ପ୍ରୋଟିନ୍ ପାଉଡର୍ ହେଲା କି ଏକ୍ସଟ୍ରା ଅର୍ଡିନାରୀ ଡାଏଟ୍, ବେଲେ ଖାଇକରି ଚାର୍ ବେଲ୍ ନାଇଁ, ଇ ସବୁ ଜିନିଷ୍ ଯଦି ଆମେ କର୍ମା ନା, ସେଟା ସଷ୍ଟେନେବୁଲ୍ ନାଇଁ ସେ। ଛୁଆବେଲୁ ଆମକୁ ଯେନ୍ଟା ଶିଖା ହେଇଛେ ଖାଏବାର୍ଟା, ସେହି ଖାନାକେ ଖାଇକରି ଯଦି ଆମେ ଡାଏଟିଂ କରୁଛୁଁ ବେଲେ ସେଟା ବେଷ୍ଟ ଏ। ଯେହେତୁ ଦୁଇଟା ଷ୍ଟାଫ୍ ନାଇଁ ଥାଇ, 4 ବଜେ ମୁଇଁ ଘର୍ ନାଇଁ ଗଲି, ଆଉ ଇନ ତ ପୁରା ଅନ୍ଧାର୍ କରିଦେଲାନ। ତ ବଏଲି ରେଷ୍ଟ କରବାର୍ ଲାଗି, ଖଟ୍ଟା ଇଟା ପକାବାର୍ ଲାଗି, ଆଉ ଇନ ବସିଛେଁ, କେତେବେଲେ ଝୁମରି ଦେମି ଯେ ତାର୍ ଠିକନା ନାଇଁନ। ଝୁମରିମି କାଣା, ଟିକେ ବେଲ୍ ଯେନ୍ତା ହେଇଗଲା, ଅନ୍ଧାର୍ ତ କରିଥିଲା, ଧୁକା ପବନ୍ ବି ଷ୍ଟାର୍ଟ ହେଇଗଲା, ଆଉ ଭୁରେ ଭୁରେ ବର୍ଷା ପକାବାର୍ ବି ଷ୍ଟାର୍ଟ ହେଇଗଲା। ତ ଖଟ୍ଟାକେ ଭିତରକେ ନେଇ ଆସ୍ଲି ଆଉ ଇଟା ନଜାରା ଦେଖୁଥିଲି। ଫେର୍ 15 ମିନିଟ୍ ବାଦ୍ ରୋଜ ରୋଜ ବର୍ଷା ସାଙ୍ଗେ କରା ବୃଷ୍ଟି ବି ହେଲା। କିଏ କିଏ ତ ଫେସବୁକ୍ରେ ଛାଡ଼ିଥିଲେ, ତାଙ୍କର୍ ଆଡ଼େ 3 ଟଙ୍କିଆ ବିରି ବରା ଏଡ଼େ ଏଡ଼େ କରା ବି ପଡ଼ିଛେ, କେନ୍ତା କରି ମୁଡ଼କାନ୍ ନି ଫାଟ୍ଲା ଯେ କେ ଜାନେ। ଆମର୍ ନେ ତ ଏକବାରି ସାନ୍ ସାନ୍ଟା ପଡୁଥିଲା। ପୁରାପୁରି ଏକ୍ଲା ଥିଲି, ଷ୍ଟାଫ୍ ମାନେ ସବୁ ଖାଇ ଯାଇଛନ୍, ଆର୍ ଯେନ୍ତା ଚଡ଼କ୍ ମାରଲା ଯେ ଡରେ ସେରପେଟି ଦେଲି। ସାଉଣ୍ଡ ଟିକେ ଶୁନୁନ୍। କରା ବର୍ଷା ସବୁଥିରର୍ ମିକ୍ସଚର୍ ଏ। ତ ଏତ୍କିରେ ରହେଲି, ଆଜିର୍ ଲାଗି ଜୁହାର୍।